ଆଜ୍ଞା ଜୁହାର, ଆପଣଙ୍କୁ କିଷାନ ଦେଶୀ ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ତ ଇ ଭିଡିଓରେ ଦେଖମା, ଛୋଟ ଜାଗାରେ କେନ୍ତି ମୋତି ହଂସ ଚାଷ କରି କରି ଲାଭବାନ ହେଇପାରବେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କରମା। ଏଟା ଦେଖୁନ୍, ଫାର୍ମ ଗୁଟେ ଅଛେ ଜଣକର୍। ତ ଦେଖୁନ୍, ଇ ଜାଗାରେ ଛୋଟ ଧୁଡ଼ାଟେ କୁଡ଼ି କରି ମୋତି ହଂସ ରଖା ହେଇଛେ। ଏମାନଙ୍କୁ ବେଶୀ ପାଏନ୍ ନାଇଁ ଲାଗେ, ଏମାନେ ଶୁଖା ବର୍ତ୍ତମାନ, କମ୍ ପାଏନ୍‌ରେ ବି ଚଲିଯିବେ ଏମାନଙ୍କୁ। ଇଏ ଧୁଡ଼ାଟେ କରି କରି ରଖିଛନ୍, ଏହାନି 15-20 ପଟ ରଖିଛନ୍, ଆଉ ଛୁଆମାନେ ଅଛନ୍, ସେଲ୍ କରି ଦେଇଛନ୍ କିଛି। ତ ଏମାନେ ଛୋଟ ଜାଗାରେ ମୋତି ହଂସ ରଖିକରି ମାସକେ 10,000 ଖଣ୍ଡେ ଲାଭ କରୁଛନ୍। ତ ଆପଣମାନେ ବି ଏନ୍ତା ଛୋଟ ଜାଗାରେ କରି କରି ଲାଭ କରି ପାରବେ। ଏଇଟା ଦେଖୁନ୍, ଗୁଟେ ମୋତି ହଂସ ବସିଛେ ଅଣ୍ଡାରେ, 20ଟା ଅଣ୍ଡାରେ ବସିଛେ, ଆଉ ବି ଅଣ୍ଡା ଦଉଛନ୍ ହଂସମାନେ। ଆଉ ଏଇଟା ଦେଖୁନ୍, ଛୁଆମାନେ ବି ଅଛନ୍, 10-12ଟା ଛୁଆ ଅଛନ୍। ଛୋଟ ସେଟଅପ୍ ଅଛେ, ଦେଖୁନ୍ କେନ୍ତା ସୁନ୍ଦର। ଧୁଡ଼ାଟେ କୁଡ଼ିଛନ୍, ତାର୍ ସାଇଡ୍‌କେ ରହବାର୍ ଲାଗି ଗୁଡ଼ାଟେ କରାହେଇଛେ। ତ ଏଇଟା ଥିଲା ଭିଡିଓ। ଯେନ୍‌ମାନେ ବି ଚ୍ୟାନେଲ୍‌କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିବେ।